ଯାଅ ଗୋ ସଜନୀ, ଯାଅ ଗୋ ସଜନୀ। ଯାଅ ଗୋ ସଜନୀ, ଯାଅ ଗୋ ସଜନୀ, ଘେନି ଆସ ବେଣୁ ପାଣି, ଯାଅ ଗୋ ସଜନୀ, ଘେନି ଆସ ବେଣୁ ପାଣି, ଯାଅ ଗୋ ସଜନୀ, ହୃଦୟ ହେଉଚି ଆଣି, ଯାଅ ଗୋ ସଜନୀ, ହୃଦୟ ହେଉଚି ଆଣି, ଯାଅ ଗୋ ସଜନୀ। କେମିତି ବଞ୍ଚିବା, କେମିତି ବଞ୍ଚିବା, କେମିତି ବଞ୍ଚିବା, କେମିତି ବଞ୍ଚିବା, କାହ୍ନୁ ବିନା ଲୋ ସଖୀ କେମିତି ବଞ୍ଚିବା, କାହ୍ନୁ ବିନା ଲୋ ସଖୀ କେମିତି ବଞ୍ଚିବା। ଏମନ ଭାଗ୍ୟ କେବେ হবে, ଏମନ ଭାଗ୍ୟ କେବେ হবে, କଲା କାହ୍ନୁର ଦୟା হবে, ଏମନ ଭାଗ୍ୟ କେବେ হবে, କଲା କାହ୍ନୁର ଦୟା হবে, ଏମନ ଭାଗ୍ୟ କେବେ হবে। ଜୁହାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର କଲାକାର ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ। ଏ ଭଗବାନ, ମହାପ୍ରଭୁ ପୁରା ତୃପ୍ତ ହେଇଯିବେ, ଖୁଶ ହେଇଯିବେ। ଇ ବଙ୍ଗାଳୀ ଗୀତ, ଇ ପେଥେଟିକ ଗୀତ ବିଷୟକେ ନେଇକରି ଯେନ୍ ଗୀତ ମାନେ ତିଆରି ହେଇଛେ, ଚିଖଲିପାଲିର ଗୁରୁଙ୍କର ଇଟା ପଦେ ମୁଇଁ ଗାଇଲି। ଆଶା କରୁଛେ ଆପଣଙ୍କୁ ଭଲ ଲାଗିଥିବା। ତ ଆଜିର ଭିଡିଓଟା ନର୍ମାଲି ବେଶୀ କିଛି ହେନ୍ତା ନୁହେସେ, ବାକି ମୋର ଇହାଦେ ଗୁଟେ କେନ୍ତା ତାର ମାନେ ଅଭ୍ୟାସ ହେଇଗଲାନ ଯେ ଚିଖଲିପାଲି ଗୁରୁ, ଧନକଉଡ଼ା ଗୁରୁ, ଆମର ହିର୍ଲିପାଲି ଗୁରୁ, ଆମର ଲହଣ୍ଡା, କୁଲୁଣ୍ଡା, ଗ୍ରିଣ୍ଡଲା ଗୁରୁ, ତାପରେ ଚୁହାନପାଲି ଗୁରୁ, ସମର ବଗା, oh my God, my goodness, my luck, ଆମର ଭାଗ୍ୟ ଯେ ହେନ୍ତା ଗୁରୁମାନେ ଇହାଦେ ଅଛନ୍ ତେଲ୍ ଆର୍ ଏନ୍ତା ଶୁନୁଛୁଁ, ତ ମୋର୍ ଅଭ୍ୟାସ ହେଇଗଲାନ। ହେତ୍କି ତ ତାର୍ ମାନେ ଇଏ ନୁହେସେ, ବାକି ଇଟା ଦେଖି ପାରୁଥିବେ ଇୟରକର୍ଡ। ଯଦି ଇୟରକର୍ଡ ଲାଗଲା କାନେ ଆର୍ ଯଦି ଷ୍ଟାର୍ଟ ହେଲା ଇ ଗୁରୁମାନଙ୍କର ଭିଡିଓ, ବେଲେ କେତେ ଡାଟା ସରବା, କେତେ GB ଯିବା, ଆର୍ କେତେ ବେଲକେ ଇୟରକର୍ଡ କାନୁ ଅଲଗିବା ଯେ କାନୁ ଇଟା କାନେ ଲାଗିଛି ଆର୍ ମୋବାଇଲ ଦି ଲାଗିଥିବା, କେତେବେଲେ ଇଟା ଅଲଗିବା ଯେ ସେଟା ନିଜର ହାତେ, ସେଟା ନିଜର କଣ୍ଟ୍ରୋଲରେ ନାଇନ, ଆଉଟ ଅଫ କଣ୍ଟ୍ରୋଲ। ଭଗବାନ ସେ ଗୁରୁମାନଙ୍କର ଆର୍ କଳାକେ ଆର୍ ଏନହାନ୍ସ ହଉ, କଳା ତାକର ଆର୍ ଉତ୍ତରୋତ୍ତର ଉନ୍ନତି ହଉ, ଯେ ଏନ୍ତା ଆମର ଦର୍ଶକ ସମାଜକେ କିଛି କିଛି ଭକ୍ତି ଲାଇନରେ ପୁରା ମଜ୍ଜେଇ ନେଇଥାଉନ୍, ମଜ୍ଜି ଯାଉଁ ଆମେ, ସେଟା ହିଁ ମୋର୍ ଗୌରାଙ୍ଗ ପ୍ରଭୁଙ୍କର ପାଖେ ଅନୁରୋଧ ରହେବା, ପ୍ରାର୍ଥନା ରହେବା। ଆର୍ ମୁଇଁ ଯେନ୍ କହେଲି ଯେ ଯେନ୍ ଇୟରକର୍ଡ ଲଗଉଛେଁ ଆର୍ କାନେ ଲଗଉଛେଁ, ସବୁ ଶୁନୁଛେଁ ବୋଲିକରି, ସେଥିରେ ଆମର ଯେନ୍ ଭାଇମାନେ ପ୍ରେମ କୀର୍ତ୍ତନ ଛାଡୁଛନ୍, ସେମାନଙ୍କର ଲାଗି ଗୁଟେ ଗୁଟେ ଖୁସି ଖବର ଯେ ଯେନ୍ ଜିନିଷ ମାନେ ମୁଇଁ ଦେଖୁଛେଁ ଆପଣମାନଙ୍କୁ, ସେ ଗୁଟେ ଗୁଟେ ଭ୍ୟୁ ଯାଉଛି। ପାଖାପାଖି ମୁଇଁ ଗଲା ରାତି 1000ଟା ଭିଡିଓ ଦେଖିଦେମି, ବେଲେ ମୋର୍ ତରଫରୁ 1000ଟା ଭ୍ୟୁ ଗଲା, ଅଲଗା ଅଲଗା ଚ୍ୟାନେଲ ଯେନ୍ ମାନେ ବି ଛାଡିଛନ୍। ଇଟା ଚାଲବା ତାର ମାନେ ମୁଇଁ ଦେଖୁଛେଁ, ଶିଖୁଛେଁ, ଜିନିଷ ମାନେ ଅବଜର୍ଭ କରୁଛେଁ। କାଁ କରି? ଲଢ଼େଇ, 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 ଲଢ଼େଇ ହେବା, ଆରେ ହଉଛେ। ଇ ଗୁରୁମାନଙ୍କର କାନେ ଯଦି ଇୟରକର୍ଡ ଲଗେଇ ନେଲା, ଉଫ୍, ଆର୍ ତାର ମାନେ ଝୁମରା ଭାଙ୍ଗି ଯିବା, ସବୁ ତାର ମାନେ ଦେହେ ସିଂହରଣ ହେଇଯିବା, ଶୀତେଇ ଯିବା। ଆର୍ ମୋର୍ ବି ଯେନ୍ ଲକ୍ଷ୍ୟ ଅଛେ, ଛଡ଼ା ଯାଉଛେ ଇହାଦେ, ଆପଣମାନେ ପସନ୍ଦ କରୁଛନ୍। ସେ ଗୁରୁମାନଙ୍କର ଯେନ୍ଟା କି ମୁଇଁ ଛାଡ଼ିଛେଁ, ଗ୍ରିଣ୍ଡୋଲା ଗୁରୁ, ଆମର୍ କୁଲୁଣ୍ଡା ଗୁରୁ ବାହାକ, ଆର୍ ବି ଭିଡିଓ ମାନେ ଅଛେ, ମୁଇଁ ଟାଇମ୍ ଦେଇ ନା ପାରବାର୍, ଛାଡ଼ମା, ଧୀରେ ଧୀରେ ଛାଡ଼ମା, ହରବର ନାଇଁ ହୁନ୍। ମୁଇଁ ଯାଇଥିଲି ସେଦିନ କୁଣ୍ଡା ଗାଁକେ ବା କୁଲୁଣ୍ଡା ଗାଁକେ, ବହୁତ ଭଲ ପାଇବାର ମିଲୁଛେ। ଇଟା ଆପଣମାନେ ଠକୁଛେ କି ଯୋଡ଼ିକରି କହୁଛେ ବୋଲି ପାରନ୍, କିନ୍ତୁ ମୁଇଁ ମୋର୍ ଏକ୍ସପିରିଏନ୍ସ କଥା କହୁଛେଁ। ଇହାଦେ କିଛି ନାଇଁ ହେଲେ ବି ଦର୍ଶକମାନେ, ଗୁରୁମାନେ, ବଢ଼େଇ କରି ନାଇଁ କହେବାର୍, ମୁଇଁ ସତ୍ କଥା କହୁଛେଁ, ପାଖାପାଖି 35-40 ଜଣ ଖାଲି ଫୋନ୍ କରୁଛନ୍ ଦର୍ଶକ, ଗୁରୁମାନେ, ଯେ ତମେ ସିଦ୍ଧାନ୍ତ ପୁରୋହିତ କହୁଛ ତ, ସତେ କହୁଛ ତ? ମାନେ ସେ ଆଜ୍ଞାମାନଙ୍କୁ ବି ବିଶ୍ୱାସ ନାଇଁ ଯେ ଇ ଗୁଟେ ଏକଲା 25 ବର୍ଷିଆ ପିଲାଟେ ଏତ୍କି ମାର୍କେଟକେ କେନ୍ତା ହଲେଇ ନଉଛେ ଲେଡିସ୍ ଉଦଣ୍ଡକେ ନେଇକରି ବୋଲିକରି। ସେଟା ମା ବାପାର ଆଶୀର୍ବାଦ, ଶିକ୍ଷା, ଗୁରୁଙ୍କର ଆଶୀର୍ବାଦ, ଭଗବାନଙ୍କର ଆଶୀର୍ବାଦ, ମା ସମଲେଇ, ଜୟ ଗୋପାଳଜୀଙ୍କର ଆଶୀର୍ବାଦ, ସବୁ ମା, ସବୁ ଭଗବାନ ମାନଙ୍କର ଆଶୀର୍ବାଦ, ଆପଣ ମାନଙ୍କର ଦର୍ଶକ ସମାଜର ଆଶୀର୍ବାଦ, ହେ ଯେନ୍ ଫୋନ କରୁଛନ୍, ସେନ କାଣା ମୁଇଁ ତହକ ପାଉଛେଁ, ସେନ ମୁଇଁ ଜୋଶ ପାଉଛେଁ, ଇ ଭିଡିଓ ମାନେ ଏନ୍ତା ଭୁଲ ଭଟକା ସବୁ ବାହାର କରବାର୍ ଲାଗି, ଆନବାର୍ ଲାଗି, ସୁଧରାମା। ଆଉ ଗୁରୁ ମାନେ ବି ବହୁତ ଖୁଶ ଅଛନ୍, ପୁରୁଣା କାଲିଆ ଲୋକ ମାନେ ବି, ଗୁରୁ ମାନେ, ଦର୍ଶକ ମାନେ, ମା ମାନେ, ମାଉସୀ ମାନେ, ବହେନ ମାନେ ସମସ୍ତେ ଖୁଶ ଅଛନ୍। ଯେନ୍ ମାନେ ଚାହୁଁଛନ୍, ଲେଡିଜ ପାର୍ଟି ମାନେ ବି ଯେନ୍ ମାନେ ପ୍ରେମ ଉଦଣ୍ଡ କରୁଛନ୍, ସେମାନେ ବି ମତେ ଫୋନ କଲେନ, ଆସବେ, ଇଣ୍ଟରଭ୍ୟୁ ଆସବେ। ସେ ସହେଲା ଚିଚିଣ୍ଡା, ସହେଲାର ଚିଚିଣ୍ଡା, ଏନ୍ତା କରି କରି ଆର୍ ବି ବହୁତ ପାର୍ଟି ଫୋନ କଲେନ, ଭିଡିଓ ମାନେ ବି ପଠଉଛନ୍। ତ ଆପଣ ମାନଙ୍କୁ ଇ ଭିଡିଓରେ ମୁଇଁ ମୋର ନମ୍ବର ଦଉଛେଁ। ସବୁ ଜାଗା ନିକେ ତ ଯିବାଟା ସମ୍ଭବ ନୁହେଁ ସେ, ତ ଆପଣ ମାନେ ମୋର ଇଟା ହ୍ୱାଟ୍ସଆପ୍ ନମ୍ବର ଏ, ଡିଷ୍ଟର୍ବ ଟିକେ ନାଇଁ କରବେ, ଯଦି ଅନନେସେସରି ଫୋନ ଫାନ୍ ଟିକେ ନାଇଁ କରବେ, ଯେହେତୁ ମୁଇଁ ମୋର ନମ୍ବର, ପର୍ସନାଲ ନମ୍ବର ଦଉଛେଁ ସମସ୍ତଙ୍କୁ। ବହୁତ ଖୁଜୁଛନ୍ ଏବାଉଟ ସେକ୍ସନରେ, ଆଜକାଲି ଏବାଉଟ ସେକ୍ସନ ଗୁଟେ ଅପଡେଟ ହେଇଯାଇଛେ, ଏବାଉଟ ସେକ୍ସନରେ ନମ୍ବର ନାଇଁ ଦେଖାବାର। ତ ଆଜ୍ଞା ମାନେ ବି ହଇରାଣ ହେଇଯାଉଛନ୍। ତ ସେମାନେ କାଁ କରି ହଇରାଣ ହେବେ, କିମ୍ବା ମୋର୍ ସାଙ୍ଗେ ଯେନ୍ ମାନେ ପଦେ କଥା ହେବାର୍ ଲାଗି ଚାହୁଁଥିବେ, ମୁଇଁ କାଣା ମିନିଟେ ଦେଇ ନା ପାରେ କେଁ? ଆପଣ ମାନେ, ମୁଇଁ 30 ମିନିଟ, 40 ମିନିଟ, ଘଣ୍ଟେର ବି ଭିଡିଓ ବନଉଛେଁ, ଆପଣ ମାନେ ଦେଖୁଛନ୍, ଆର୍ ଆପଣ ମାନେ ମିନିଟେ ଲାଗି ଫୋନ କରବେ ଯେ ମୁଇଁ ଦେଇ ନା ପାରେ କେଁ? ଦେମି। କିନ୍ତୁ ଅନନେସେସରି ଟିକେ ଯଦି କିଛି କାମ ନାଇଁ ଥିବା ବେଲେ ଟିକେ ହଇରାଣ ନାଇଁ କରବେ। କାଁ କରି ବେଲେ 10ରୁ 2 ବଜେ ଭିତରେ ଟିକେ ଫୋନ ନାଇଁ କରବେ। ମୋର୍ ସେଟା ୱାର୍କିଂ ଟାଇମ୍। ଆଉ ତାର୍ ପରେ ପରେ ଆପଣ ମାନେ କରବେ, କିମ୍ବା ଆର ବେଲେ ଯଦି କରବେ ବେଷ୍ଟ। ମୁଇଁ ଇ ସମୟରେ 4 କିମ୍ବା 5 ବଜେରୁ 10-11 ବଜେ ତକ୍ ବି ମୁଇଁ ଉଠାମି। ରାଏତ୍ ବୋଲି ହେନ୍ତା ନୁହେଁ ସେ, 11 ବଜେ ତକ୍ ବି ହେନ୍ତା ଫୋନ ଉଠାସି। ଆପଣ ମାନେ ଆପଣ ମାନଙ୍କର ମତାମତ ଦଉନ୍, ଯଦି ଭଲ୍ ଲାଗୁଛେ, ଏପ୍ରିସିଏଟ୍ ତ କରୁଛନ୍ ଫୋନ ଫାନ୍ କରିକରି। ତ ମୋର୍ ନମ୍ବର ହଉଛେ 8328856395, 8328856395। ଇଟା ମୋର୍ ପର୍ସନାଲ ନମ୍ବର। ଆପଣ ମାନେ ଯେନ୍ ମାନେ ବି ପାର୍ଟି ଅଛନ୍, ଛତିଶଗଡ଼ରୁ ବି ଫୋନ କରୁଛନ୍, ଆସ ଆମର୍ ଇ ଏରିଆକେ ଦେଖବ ବୋଲୁଛନ୍, ଝାରସୁଗୁଡ଼ା ଆଡୁ ବି। ତ ସବୁ ଗୁରୁ ମାନକୁ ଯେନ୍ ମାନେ ଆକ୍ଚୁଆଲ ଆମର୍ ପ୍ରେମ ଉଦଣ୍ଡ ପିଲା ହଉନ୍ କି ଝିଅ ହଉନ୍ କି ଲେଡିଜ ହଉନ୍ କି ଜାଣା ହଉନ୍, ଯଦି ପ୍ରେମ ଉଦଣ୍ଡ କରୁଛନ୍, ଆଏଗମୁଜା ମୋର୍ ସପୋର୍ଟ ରହେବା। ସିଦ୍ଧାନ୍ତ ପୁରୋହିତ, ମୁଇଁ ହେତ୍କି ଏସିଓର କରୁଛେଁ, ଆମର୍ ସମ୍ବଲପୁର ମାଟିର୍ କଳାକାର, ଆପଣ ମାନକୁ ମୁଇଁ ସିଓର ସପୋର୍ଟ କରମି, ଆପଣ ମାନଙ୍କର ଭିଡିଓ ଛାଡ଼ମି। ଆଜି ଏଦେ ପଠେଇଛନ୍ ବିଶାଲ ଖିଣ୍ଡାନୁ, ଛଡ଼ା ହେଇଛେ, ଆପଣ ମାନେ ଦେଖୁଥିବେ। ଆର୍ ବି ଭିଡିଓ ମାନେ ପଠଉଛନ୍, ସବୁ ଛାଡ଼ମା। ଆଉ ଗୁଟେ କଥା କହେମି ଯେ କେତେଟା ଦଲାଲ ମାନକୁ ଆଜିର ମେସେଜଟି ଦେମି, କେତେଟା ଦଲାଲ ମାନକୁ। କାଏଁ ଦଲାଲ? ଇ କୀର୍ତ୍ତନର ଦଲାଲ, ଯେନ୍ ମାନକୁ ମୋର୍ ସତ୍ କଥା ମାନେ ଚେଉଛେ, ଯେନ୍ ମାନେ ମତେ ଜାନଲେ ନ, ମୋର୍ କଥା ମାନେ ଜାନଲେ ନ, ବାବା, ବାବା, କେନ ଶିଖୁଛ ଏତ୍କି କଥା ମାନେ ଯେ ସତ୍ କଥା ମାନେ ସବୁ କହି ନଉଛ ବୋଲୁଛନ୍ ଗୁରୁ ମାନେ, ଯେନ୍ ମାନେ ଦର୍ଶକ ମାନେ ବି, ଯେନ୍ ମାନେ ଜାନଲେ ନ, ଆରୁ ଯେନ୍ ମାନେ ଭୁଲ କେ ନାଇଁ ସହି ପାରନ୍, ଆର୍ ମୁଇଁ ଯେନ୍ଟା ସବୁ କହି ନଉଛେଁ, ସେମାନଙ୍କୁ ଚିଆବା ବେଲେ ସେମାନଙ୍କୁ କହୁଛେଁ। ସେମାନେ କହୁଥିଲେ, ଯେତେବେଲେ ମୁଇଁ ସବୁ ନ୍ୟୁଜ୍ ଦେଖଉଥିଲି, କେନ କି ଆକ୍ସିଡେଣ୍ଟ ହେଲା, କି କାଣା ହେଲା, କି କରୋନା, କି ଇଲେକ୍ସନ ବା ପଲିଟିକ୍ସ କେ ନେଇକରି ସବୁ ଭିଡିଓ ବନଉଥିଲି। ତ ସମ୍ବଲପୁର ମାଟିର୍ କଳାକାର ଦେଇଛ, ଆର୍ ଇ ନ୍ୟୁଜ୍ କାଁ କରି ଦେଖଉଛ ହୋ ବୋଲୁଥିଲି। କିନ୍ତୁ ଇହାଦେ ଯେତେବେଲେ କଳାକାର ଲାଗି ଖାଲି ଲଢୁଛେଁ, କଳାକାରର ଭିଡିଓ ବନଉଛେଁ, ସେମାନେ ଫେର୍ କହୁଛନ୍, ଆର୍ ଟପିକ ନାଇଁ ମିଲବାର୍ କେଁ, ସେଟା ବନଉଛ ବୋଲି। ଦେଖ, ଦୁଇ ମୁଡ଼ିଆ ସାଁପ, ଡବଲ ଷ୍ଟାଣ୍ଡାର୍ଡ, हिपोक्रेसी की भी हद होती है ଯେନ୍ ବୋଲସନ୍। ହିପୋକ୍ରେସି, ଦୁଇ ମୁଡ଼ିଆ ସାଁପ ମାନକର ବି ଗୁଟେ ଲିମିଟ ରହେବାର କଥା। ଦୁଇ ଆଡ଼େ ଘିଚା ଘୁଚି ହେଲେ ମଝି ନା ଛିଡ଼ି ଯାଉନ। ଦୁଇ ମୁଡ଼ିଆ ସାଁପ, ଇଆଡ଼େ ମୁଡ଼ ଆର୍ ଇଆଡ଼େ ମୁଡ଼, ଦୁଇ ଆଡ଼େ ଏନ୍ତା ଘିଚା ଘୁଚି ହୋ ଆର୍ ଷ୍ଟ୍ରେଚ୍ ହେଇଯାଉ, ଷ୍ଟ୍ରେଚେବୁଲ ହେଇଯାଉ, ଦୁହଲି ଯାଉ। ବେଲେ ଲାଷ୍ଟ କେ ଯଦି ପେଣ୍ଟ ଯଦି ଦୁହଲିଲା ବେଲେ ନାଇଁ ଗଲେ, ଏନ୍ତା ଗଲା ଗୁଲି ହେବ। ଆର୍ କାଣା କହେମି, ସେଥିର୍ ଲାଗି ବୋଲିକରି ଯେନ୍ଟା ଦର୍ଶକ ମାନେ ଚାହେବେ ସେନ୍ତା ଭିଡିଓ ମୁଇଁ ବନାମି। ଇହାଦେ ଚାଲିଛେ, ଇହାଦେ ଗୁଟେ। ଆର୍ ଧନ୍ୟବାଦ ଦେମି, ଖାଲି ସିଦ୍ଧାନ୍ତ ପୁରୋହିତ ଗାଇଲ୍ ଦେସି କି ଟାର୍ଗେଟ କରସି କି ବିରୋଧ କରସି ବୋଲି ମତେ ନାଇଁ କହେବେ। ଧନ୍ୟବାଦ ଦେମି, ମୁଇଁ ଇହାଦେ ଭିଡିଓ ବନାଲା ପରେ 10 ଦିନ 15 ଦିନ ହଉଛେ, ମୁଇଁ ଯେନ୍ ଭିଡିଓ ତାର ଆଗରୁ ବି ବନଉଥିଲି, କିନ୍ତୁ ହେତ୍କି ପ୍ରଭାବ ନାଇଁ ପଡୁଥାଇ, ହେତ୍କି ସିରିୟସଲି ନାଇଁ ନଉଥାଇ। କାଏଁଥିର୍ ଲାଗି ସିରିୟସଲି ନାଇଁ ନଉଥାଇ? ଯେ ଭ୍ୟୁ ନାଇଁ ଯାଉଥାଇ ସେ ଭିଡିଓ ମାନକୁ। ଇହାଦେ ଭ୍ୟୁ ଯାଉଛେ, ଭାଇରାଲ ହଉଛେ, ଲୋକର୍ ନିକେ ପହଞ୍ଚୁଛେ, ତ ବେଲେ ସେମାନଙ୍କର କାନ ଗୁହା ହିଟୁଛେ। ତ ସେମାନଙ୍କୁ ଧନ୍ୟବାଦ ଦେମି, ଯେନ୍ ମାନେ ଭେସଡ଼ାମି କରୁଥିଲେ, କିଛି ମାତ୍ରାରେ ମୋର୍ ଇ ଭିଡିଓ ମାଧ୍ୟମରେ ସେମାନଙ୍କୁ ପ୍ରେସର ପଡୁଛେ, ସେମାନେ ସୁଧରୁଛନ୍। ମତେ ଭଲ୍ ଲାଗଲା, ଯେନ୍ ପାର୍ଟି ମାନଙ୍କୁ ଭେସଡ଼ାମି କରୁଥିଲେ ଆର୍ ମୁଇଁ ଟାର୍ଗେଟ କରୁଥିଲି ଭିଡିଓରେ, ସେମାନଙ୍କର ଭିଡିଓ ମାନେ ମୁଇଁ ଦେଖଲି ନ, ଅବଜର୍ଭ କରୁଛେଁ। ନାଇଁ ଭାବବେ ଯେ ମୁଇଁ ନାଇଁ ଦେଖବାର ବୋଲି, ମୁଇଁ ସମକର ଭିଡିଓ ଦେଖୁଛେଁ। ଆର୍ ଭଲ୍ ଲାଗଲା, ସ୍କେଲ ବିଷୟ, ସନ୍ନ୍ୟାସ ଗୀତ ମାନେ ଗାଉଛନ୍, ଶିଖୁଛନ୍। ତ ସମସ୍ତଙ୍କୁ ମୁଇଁ ଅନୁରୋଧ କରମି, ନା କି ଆମେ ଲେଡିଜ ପାର୍ଟିର ବିରୋଧରେ ଅଛୁଁ କି ଜେଣ୍ଟସ ପାର୍ଟିର ବିରୋଧରେ ଅଛୁଁ, କେନ୍ସି ପାର୍ଟିର ସପୋର୍ଟ କି ବିରୋଧରେ ନାଇଁନ, ଯେନ୍ଟା ଭୁଲ ହେବା ସେଟା କହେମୁ। ଇଟା ହଉଛେ ଗୁଟେ ପଦେ କଥା। ଆର୍ ମୁଇଁ କମେଣ୍ଟରେ ଇହାଦେ ଜଣେ କହିଥିଲେ, ଲଢ଼େଇ ଜାରି ରହୁ ବୋଲିକରି, ସେଥିରେ ମୁଇଁ କହିଥିଲି, ଫାଇନାଲ କନକ୍ଲୁଜନ ତକ୍ ଯିବାର ତକ୍ ଆମର ଲଢ଼େଇ ଜାରି ରହେବା। ସବୁ ନାଇଁ ସୁଧୁରବାର ତକ୍ ଭିଡିଓ ତିଆରି ହଉଥିବା, ସେଟା ଯାହାକେ ଚିଆବା ଚିଉ, ସେଥିର୍ଲାଗି ମୁଇଁ ଦାୟୀ ନୁହେଁସି, ସେଥିର୍ଲାଗି ସେମାନେ ଦାୟୀ। ଯାହାକେ ଚିଆବା ସେ ଦାୟୀ, ଯାହାକେ ଚିଉଛେ ସେ ନାଇଁ ଦେଖ। ମୁଇଁ ତ ତୁମେ ଦେଖବ ବୋଲିକି ନାଇଁ ବନାବାର, ମୁଇଁ ଚେଞ୍ଜ କରବାର ଲାଗି, ପରିବର୍ତ୍ତନ। ଦୁନିଆ ହଉଛେ ଗୁଟେ ପରିବର୍ତ୍ତନ। ତ ସେଥିର୍ଲାଗି ବୋଲିକରି ଆର୍ କାଣା କହେମି, ମୋର୍ କଥା ମାନେ ଶୁନୁଛନ୍, ଆପଣମାନଙ୍କର ଆଶୀର୍ବାଦ ଭଲ ପାଇବାର ହେନ୍ତା ଥାଉ। ଆର୍ ମୁଇଁ କହୁଛେଁ, ପ୍ରେମ ଉଦଣ୍ଡ ଛାଡୁଛେଁ ଇହାଦେ ଟିକେ, ସେଟା ଭଲ୍ ଜିନିଷ୍ ଭ୍ୟୁ ନାଇଁ ଯାଏ। ମୁଇଁ ଗୁଟେ କଥା କହୁଛେଁ, ଗୁଟେ ଏକ୍ଜାମ୍ପଲଟେ ଦଉଛେଁ, ଗୁଟେ କଣ୍ଟ୍ରୋଭର୍ସିଆଲ କଥାଟେ, ଆପଣମାନେ ଧ୍ୟାନ ଦେଇକରି ଶୁନୁନ୍। ଏତ୍କି ବେଲେ ତ ଯଦି ଶୁନୁଛନ୍, ଇ କଥା ବି ଧ୍ୟାନ ଦେଇକରି ଶୁନୁନ୍। ଗୁଟେ ଷ୍ଟେଜରେ ହଲଧର ନାଗ ଥିଲେ ଆଉ ଗୁଟେ ସିଙ୍ଗରଟେ ଥିଲେ, ଯେ ସେ ସିଙ୍ଗରଟା ବୋଇଲେ ଆମର୍ ଗୀତ ମାନେ ମିଲିୟନ ମିଲିୟନ ଯାଏସି। ହଲଧର ନାଗ, ପଦ୍ମଶ୍ରୀ ହଲଧର ନାଗ ଆଜ୍ଞାକର ସାମ୍ନାରେ ସେ ବାହାଦୁରୀ ମାରୁଛନ୍ ଯେ ଆମର୍ ଗୀତ ମିଲିୟନ ମିଲିୟନ ଯାଏସି, ଆର୍ ଇ କବି ମାନଙ୍କର କଥା କିଏ ଶୁନସି ବୋଇଲେ। ପଦ୍ମଶ୍ରୀ ହଲଧର ନାଗ ଆଜ୍ଞାକର ଆଗରେ। ବେଲେ ହଲଧର ଆଜ୍ଞାକର ଯେତେବେଲେ ପାଲି ଆଏଲା, ମୁଇଁ ବୋଧେ ଆଗରୁ ବି କହିଥିଲି ଇ କଥାଟା, ଫେର୍ ଥରେ କହି ନଉଛେଁ, ହଲଧର ନାଗ ଆଜ୍ଞାକର ଯେତେବେଲେ ପାଲି ଆଏଲା, ସେ କେନ୍ତା ରିପ୍ଲାଏ ଦେବେ ଆପଣମାନେ ଭାବି ପାରୁଥିବେ। ସେ ଯେନ୍ ରିପ୍ଲାଏ ଦେଲେ, ସେ ସିଙ୍ଗରଟା ଷ୍ଟେଜ ଛାଡ଼ିକରି ପଲାଲା। ପଦ୍ମଶ୍ରୀ ହଲଧର ଆଜ୍ଞା ବୋଇଲେ, ଯେନ୍ ଜାଗାରେ ସେ ଜିନିଷ୍ ଥିସି, ମାନେ ରୋଡତରାରେ ଯେନ୍ ଆମର୍ ପଡ଼ିଥିସି, ଆପଣମାନେ ବୁଝିପାରୁଥିବେ, ମଇଲା, ମଇଲା ମୁଇଁ ବୋଲୁଛେ, ଆର୍ ମୁଇଁ ନାଇଁ କହିପାରେ ସମ୍ବଲପୁରୀରେ। କାଁ କରି ବେଲେ ଯଦି କିଏ ଖାଉଥିବା ଆର୍ ଆମର୍ ଭିଡିଓ ଦେଖୁଥିବା ବେଲେ ଟିକେ ଠିକ୍ ନାଇଁ ହୁଏ, ସେଥିର୍ଲାଗି ବୋଲି ଯେନ୍ ମଇଲା ରୋଡତରାରେ ଆମର୍ ଭାଇମାନେ ବି ଇଏ ହେସି, ଲେଟ୍ରିନ୍ ଧରୁନ୍, ମୁଇଁ ହେତ୍କି କହିନେଲି। ତ ଯେନ୍ ଜାଗାରେ ସେଟା ଥିସି, ସେନ ମାଛି ଜହ ବସସନ୍। ଯେନ୍ ଜାଗାରେ ସେଟା ଥିସି, ସେନ ମାଛି ଜହ ବସସନ୍। ବେଲେ ସେ ସିଙ୍ଗର ଷ୍ଟେଜ ଛାଡ଼ିକରି ପଲାଲେ, ହେନ୍ତା କଥା। ବେକାରିଆ ଜିନିଷକେ ଆପଣମାନେ ଜହ ଭ୍ୟୁ ଦେବେ, କିନ୍ତୁ ପ୍ରେମ ଉଦଣ୍ଡ କୀର୍ତ୍ତନ ମୁଇଁ ଇହାଦେ ଛାଡୁଛେଁ, ଟିକେ ଲୋକର ଦର୍ଶକର ମାନଙ୍କର ପାସ୍କେ ପହଞ୍ଚି ନା ପାରବାର, ଆପଣମାନଙ୍କୁ ଅନୁରୋଧ। ମୁଇଁ ଡେଲି ଛାଡୁଛେଁ, ଆପଣମାନେ ଖୁଜି ନୁରି କରି ହେଲେ ଦେଖୁନ୍, କିନ୍ତୁ ସମ୍ବଲପୁର ମାଟିର କଲାକାର ସର୍ଚ୍ଚ ମାରବେ, ଯଦି ଆପଣଙ୍କର ପାସ୍କେ ନୋଟିଫିକେସନ ନାଇଁ ଯିବାର ବେଲେ ସର୍ଚ୍ଚ ମାରୁନ୍। ଆର୍ ଇଟା ଗୁଟେ ମାହୋଲଟେ କ୍ରିଏଟ କରୁ ଆମେ। ମୁଇଁ ମାଧ୍ୟମ ଏ, ମୁଇଁ ଆପଣମାନଙ୍କର କଥା ସବୁ ରଖମି, ସାମ୍ନାକେ ଆନମି। ଆପଣମାନେ ବି ଆପଣମାନଙ୍କର କାମ କରୁନ୍, ଟିକେ ସମିଆ ଦଉନ୍। ଆର୍ ଯେନ୍ଟା ନୋଟିଫିକେସନ ନାଇଁ ଯିବାର, କାଁ କରି ବେଲେ ଇ ଜିନିଷକେ କେହି ନାଇଁ ଦେଖନ୍, ଛାଡ଼, ଏଟା ପିଲାକରଟା, ବୁଢ଼ା ମାନଙ୍କରଟା କିଏ ଦେଖବା ବୋଲୁଛନ୍ ବି, ହେନ୍ତା ଅଛନ୍। ତ ସେଥିର୍ଲାଗି ବୋଲିକି ଯେନ୍ ମାନେ ଆକ୍ଚୁଆଲ ଇଟା ସେ ଆଜ୍ଞା ମାନଙ୍କର ଲାଗି ଭିଡିଓଟେ ଏ, ଯେନ୍ ମାନେ ଆକ୍ଚୁଆଲ ଜିନିଷ ସପୋର୍ଟ କରସନ୍, ଆକ୍ଚୁଆଲ ଜିନିଷ ଦେଖୁଛନ୍, କିମ୍ବା ସେ ଜିନିଷ ଲାଗି ମୁଇଁ ଯେନ୍ ଲଢୁଛେଁ, ମୋର୍ ଇ ଭିଡିଓ ମାନେ ଆପଣମାନେ ଶୁନୁଛନ୍। ତ ଆପଣମାନେ ସର୍ଚ୍ଚ ଟିକେ ମାରବେ ସମ୍ବଲପୁର ମାଟିର କଲାକାର, କିମ୍ବା ଯଦି ନୋଟିଫିକେସନ ଯାଉଛେ ଲାଷ୍ଟ ତକ୍ ଦେଖୁନ୍, ଲାଷ୍ଟ ତକ୍ ଦେଖଲେ ଭିଡିଓ ଆର୍ ଆଗକେ ପଠାସି, ତାର ରିଚ୍ ବା ଡ୍ୟୁରେସନ ଯଦି ବଢ଼ବା ବେଲେ ରିଚ୍ ବି ବଢ଼ବା। ଏଇଟା ହଉଛେ ଏତ୍କି ମେସେଜ, ଆଉ ବିଶେଷ କିଛି ନାଇଁ କହେ। ଆପଣମାନଙ୍କର ସପୋର୍ଟ ଥିଲେ ଫେର୍ ଆଗକେ ଏନ୍ତା ଭିଡିଓ ବନାମି। ଏତ୍କି ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ପଶ୍ଚିମାଞ୍ଚଲ। ଆର୍ ଲାଷ୍ଟକେ ଗୁଟେ କହେମି, ଯେନ୍ ଇଟା ଥିଲା, এমন ভাগ্য কবে হবে, এমন ভাগ্য কবে হবে, কলা কাহ্নুর দয়া হবে, এমন ভাগ্য কবে হবে। ମାନେ ଏନ୍ତା ଭାଗ୍ୟର କେଭେ ହେବା? ବେଲେ କେଭେ ସେ ଭାଗ୍ୟ ହେବା, ସେ ପ୍ରେମ ଉଦଣ୍ଡ କୀର୍ତ୍ତନ କେଭେ ଫେରି ଆଏବା, କେଭେ ସେ ଭାଗ୍ୟ ହେବା, କେଭେ ସେ ଶୁନମା ପ୍ରେମ ଉଦଣ୍ଡ କୀର୍ତ୍ତନ? ଯେନ୍ କିଛି ଗୁରୁ ମାନେ ଅଛନ୍, କେଭେ ସେ ଜହ ଗୁରୁ ହେବେ, ଜହ ପ୍ରେମ ଉଦଣ୍ଡ କୀର୍ତ୍ତନ ପାର୍ଟି ବାହାରବେ, ସେ ଭାଗ୍ୟ କେଭେ ହେବା? ସେଟା ମହାପ୍ରଭୁ ରୂପେ ଛାଡ଼ି ନଉ। ଆଶୀର୍ବାଦ କରୁନ୍, ସମସ୍ତଙ୍କୁ ସଦ୍ବୁଦ୍ଧି ଦଉନ୍, ଭଲ୍ ରାସ୍ତାରେ ନଉନ୍। ଏତିକି ରହୁଛେ। ଜୁହାର, ଜୟ କୋଶଲ, ଜୟ ମା ସମଲେଇ।